ହ୍ୟାଲୋ, ଗୁଡ୍ ମର୍ଣ୍ଣିଂ। ଆଉ ଏଇଟା ଥିଲା ଦେଖ, ବୁଧବାର ଦିନର ଭିଡିଓ, ଯେନ୍ଟା କି ମୁଇଁ ସକାଲୁ କିନି ଟିକେ ଆଲୁ ଭାଜୁଥିନି ରୁଟି ସାଙ୍ଗେ ଖାଇବାର୍ ଲାଗି। ଆଉ ଅଙ୍କୁଶ ସ୍କୁଲକେ ବି ନେବା କିନି ରୁଟି, ବେଲେ ତାହାର୍ ଲାଗି ଏଇଟା ସବୁ ଭଜା ଭୁଜି କରି ଦଉଥିନି। ଆଉ ଆଜିକା ବଜାର ଥିଲା, ତ ଏଇଟା ମାଛ୍ ଆନିଥିଲେ, ବଡ଼୍ ମାଛ୍, ଯେନ୍ଟା କି ଗୁର୍ଦୁ ଆନି ପକେଇଥିଲେ, ଏତେ ଆମେ ଖାଇ ନି ପାରୁଁ, ଗୁର୍ଦୁ ମାଛ୍ ଆନି ପକେଇଥିଲେ। ତ ଏଇଟା ସବୁ ଧୁଆ ଧୁଇ କରି କରି ଏଇଟା ବଛା ବୁଛି କରି କରି ସଫା କର୍ମା। ଆଉ ଏଇଟା ଫ୍ରିଜରେ ସବୁ ସାମାନ ସେ ଏକା ରଖିଦେଇଥିଲେ, ମୁଇଁ ନି ରଖିନ। ତମେ ରଖ, ମୁଇଁ ନି ରଖା ବୋଲି ଏନ୍ତା ରଖି ରୁଖା ଦେଇଥିଲି, ହେଟା ସବୁ ଜରିରେ ବାନ୍ଧି ବାନ୍ଧି କରି। ଆଉ ଏଇଟା ହେଇଗଲା ଦେଖୁନ୍ ସକାଲର ଟିଫିନ୍, ଯେନ୍ଟା କି ମୁଇଁ ଦଉଥିନି ଏଇଟା ତାହାକୁ ଖାଇବାର୍ ଲାଗି। ଆଉ ବାକି ଟିକେ ଥିଲା ଯେ ମୁଇଁ ହେଟା ଭୁଜା ଆଉ ଆଲୁ ଖାଏନି ସାଙ୍ଗେ। ସେମାନେ ରୁଟି ଆଉ ଆଲୁ, ଆଉ ଅଙ୍କୁଶ ବି ନେଲା ସ୍କୁଲକେ ରୁଟି ଭଜା ଆରୁ ଆଲୁ। ତ ହେଦିନ ହେଟା ତାହାକେ ରୁଟି ବନେଇ ଦେଇଥିନି। ଆଉ ଏଟା କିନି ମାଛ୍କେ ଧୁଇ ଧୁଆ କରି ସଫା କରି ଆନ୍ନେ ଆଉ ହଲ୍ଦି, ନୁନ୍, ମିର୍ଚା, ଗୁଣ୍ଡ ଗୁଣ୍ଡା ଦେଇକରି ସବୁ ମିକ୍ସ କରି କରି 10-15 ମିନିଟ୍ ଟିକେ ଢାପିକି ରଖିଦେଇଥିନି। କର୍ଣ୍ଣଫ୍ଲାୱାର ପାଉଡର ଦେଲେ ବି ଭଲ୍ ହେସି, ତ ହେଦିନ ମୋର୍ ପାଖେ ନାଇଁ ଥାଇ ବେଲେ ମୁଇଁ ନି ଦେନ। ଖାଲି ମିର୍ଚା ଗୁଣ୍ଡ ଆଉ ହଲ୍ଦି ଗୁଣ୍ଡ ଆଉ ନୁନ୍ ଦେଇକରି ସାନି ସୁନା କରି ରଖିଦେନି ଟିକେ ବି। ଏନ୍ତା ଟିକେ ଗୁଡ଼େଇ କରି ରଖ୍ବା ବେଲେ ଭଲ୍ ହେସି, ପୁରା ନୁନ୍ ମିର୍ଚା ସବୁ ଭେଦିଥିସି କିନି ଭିତରକେ, ବେଲେ ଭଲ୍ ଲାଗ୍ସି ରାନ୍ଧ୍ଲା ବେଲେ। ଆଉ ନି ଦେଇଥିବ ବେଲେ ଟିକେ ଟେଷ୍ଟ ନି ଲାଗେ। ତ ମୁଇଁ ସବୁଦିନ ଏନ୍ତା ଏକା କରସି, ମାଛ୍ ଯେବେ ବି ଆନବେ ଏନ୍ତା ଗୁଡ଼ି ଗୁଡ଼ା କରି ରଖ୍ସି, 10 ମିନିଟ୍ ଢାପି ଦେସି ଆଉ ତାପରେ ଛାନ୍ସି। ବହୁତ ମାଛ୍ ଆନି ପକେଇଥିଲେ, ଏତେ ମାଛ୍ ଯେ ଇଟା ଆମେ ଖାଇ ନି ପାରି, ଅଧା ଫିର୍ ବି ଛାନିକି ରଖିଦେନି ଆଉ ଅଧା ରାନ୍ଧି ଦେଖ, ଇଟା ହଉଛେ, ପୁରା ସକାଲୁ ହଉଛେ ଯେ ହଉଛେ ନ, ଏତ୍କି ବର୍ଷା ହେଲାନ। ଦେଖୁନ୍, ଝିପିର୍ ଝିପିର୍ ବର୍ଷା ହଉଛେ, କେନ୍କେ ଯାଇ ଆସି ହେବାନି, କିଛି ନାଇଁ। ଏଥର ପୁରା ଦଶହରା ଗଲା ବେକାର ହେଇ। ଦଶହରା ପୁରା ଏଇଟା ସେ ଦୁର୍ଗା ପୂଜା ତକ୍ ବର୍ଷିବା ଭଳିଆ ଲାଗୁଛେ। ଲଘୁଚାପ ପରେ ଅଛେ, ଦୁଇଟା ଲଘୁଚାପ ତ ମିଶିକରି ଏଇଟା ସବୁ ନାଟ କରୁଛନ୍। କାଁ କର୍ମା ହେଲେ କହୁନ୍? ତ ପୂଜା ପାଠରେ ବର୍ଷା ହେଲେ ଟୋଟାଲ ଭଲ୍ ନାଇଁ ଲାଗେ। ଯେତେ ଜାଗା ଥାଉ କି ଜାଣା ବି ଥାଉ, ମଣ୍ଡପ ଥାଉ, ଜାଣା ବି ଥାଉ, ପୁରା ଟିକେ ବି ଭଲ୍ ନାଇଁ ଲାଗେ। ଖରା ହେଲେ ଯେନ୍ତା ପାଗ୍ ଭଲ୍ ଲାଗ୍ସି ଯେ, ବେଲେ ଟିକେ କେଚକେଚା ଲାଗ୍ସି, କେନ୍କେ ଭଲସେ ଦେଖି ଯାଇ ହୁଏନି, କିଛି ନି। ତ ଏଥର ଦଶହରା ମାସ ପୁରା ମାନ୍ଦା ପଡ଼ବା ଭଳିଆ ଲାଗୁଛେ। ଏନ୍ତା କଲେ ତ ଟୋଟାଲ ନାଇଁ ଭଲ୍ ଲାଗେ। କାଁ କର୍ମା କହୁନ୍? ଦୁଇ ଦୁଇଟା ପରେ ଲଘୁଚାପ ଅଛେ। ତ ଇନ୍ଦ୍ର ମହାରାଜ ବି ଟିକେ ଟେନସନ୍ ହଉଛନ୍ ଭଳିଆ ଲାଗୁଛେ। ହେଥିଲାଗି ତ ବର୍ଷା କରୁଛନ୍, କାଁ ହେଲା ଯେ କିଏ ଜାନୁଆ। ମାଛ ଝୋଳ। କବାଟ ଦେ। ଏଟା ହେଇଗଲା ମୋର୍ ମାଛ ଝୋଳ, ଦେଖ। ଦେଖୁନ୍, ଏଟା ହେଇଗଲା ମୋର୍ ମାଛ୍ ଝୋଲ୍ ଆଜିରଟା। ଟିକେ ଟିକେ ଶାଗ ହେଇଛେ, ଲାଲ୍ ଭାଜି, ଏଟା ଦାଏଲ୍। ଆଉ ଏଟା ଅଙ୍କୁଶର ଲାଗି ଆଲୁ ଭଜା ହେଇଛେ। କାଣା ଦୁଖଉଛେ? ଓହୋ, ତୋର ବାପାର ମୁଡ୍ ଦୁଖଉଛେ। ହେଟା ବି ଲଗେଇ ଦେ, ସେ ରୋଲ୍ ଅନ୍। ଲଗେଇ ଦେ ହେଟା। ଆର୍ ହେନ୍ଦାର ମାଲିସ୍ କରସନ୍ କେନ୍ଟା? ଅଙ୍କୁଶ ବହୁତ ବଡ଼ ହେଇଗଲାନ, ଏଟା ତେଲ୍ ମଖେଇ ଦଉଛେ ଦେଖୁନ୍। ତାର ବାପାର ଟିକେ ପୁରା ମୁଡ୍ ଦୁଖୁଛେ ଯେ ସେ ଆନ ତେଲ୍ ମଖେଇ ଦେମି ବୋଇଲା ଆର୍ ମଖେଇ ଦଉଛେ। ନାଇଁ ବାବୁ? ନାଇଁ। ଆର୍ ନାଇଁ ହେତ୍କି ନ। ହଉ, ହେଇଯିବା। ଖାଲି ପୁରି ଦେବୁ ଟିକେ। ହେଲାନ, ହେଲାନ, ହେତ୍କି ଥୁନ। ହେ ଦେ ଉପରେ ପୁନିଆ ଅଛି ସିଆଡ଼େ। ହଁ। ଚୁଟି ପୁନି ଦେବୁ କେଁ? ଚୁଟି? ଭୁଜନି ହାତେ କର, ଭୁଜନି ହାତେ। ହେଲା? ଚୁଟି ବନା, ଚୁଟି। ଆର୍ ତୋର ଇଟା କାଣା ଗା ସେ ଟିଫିନ ବକ୍ସ କିଏ ଭାଙ୍ଗିଦେଲା? ଏଁ? ଭଲ୍ କରି ଟିକେ କହ। ଯୋଗେଶ୍ୱର ବୋଲଛେ। କହ, ଆର୍ ଥରେ କହ ତ। ଯୋଗେଶ୍ୱର କେଁ? ଆରେ ତୁମର ଗୁରୁଜୀ କେ ନି କହିଦେଇଥିତୁ, ମୋର୍ ଟିଫିନ ବକ୍ସ ଭାଙ୍ଗିଦେଲେ ଆଜି ନି ବୋଲିଥିତୁ। ଆଜି ପରେ ଅଙ୍କୁଶର ଟିଫିନ ବକ୍ସ କିଏ ଯେ ଭାଙ୍ଗି ଦେଇଛେ, କିଏ ଗୁଟେ ମାଡ଼ି ଦେଇଛେ କେଁ ଯେ ଭାଙ୍ଗି ଯାଇଛେ। ପ୍ଲାଷ୍ଟିକରଟା ତ, ମାଡ଼ି ଦେଲା କି ପୁରା ସେ ଉପର ସାଇଡ୍ ସବୁ ଭାଙ୍ଗି ଯାଇଛେ। କାନ୍ଦଲୁ କେଁ? ନି କାନ୍ଦି, ନି କାନ୍ଦବୁ। ହେଲା? ଏଟା ଖାଲି ମୁଡ୍ ଏ, ମୁଡ୍। ଏଟା ମୁଇଁ ଖାଉଛେଁ ପିସ୍ଟା, ଭାଜି ଶାଗ୍ ଆରୁ ଦାଏଲ୍, ଭାତ୍। ଅଙ୍କୁଶ ପରେ ନି ଖାଏ ଆମର୍ ସାଙ୍ଗେ, ସେ ଶୁଇଛେ। ତମର୍ ସାଙ୍ଗେ ନି ଖାଏ ବଏଲା। ତାରଟା ବଢ଼ା ହେଇଛେ, ଫିର୍ ବି ସେ ନି ଖାଏଲା। କେତେବେଲେ ଖାଏବା ଯେ ଖାଉ। ଆ, ପଛେ ଖାଇବୁ, ଆ, ନି ଖାଇବୁ, ଆ। ମତେ ଅନିଅନ୍ ଟେ ଦେ। ଅନିଅନ୍। ଭାଇ, ଅନିଅନ୍ ଟେ ଦେ। ସିଆଡ଼ୁ, ସିଆଡ଼ୁ ଆ, ସିଆଡ଼ୁ। ଯା, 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 ନାଇଁ କରେ। ଆଉ ଇଟା ଥିଲା କିନି ତାର୍ ଆର ଦିନର୍ ଭିଡିଓ, ଯେନ୍ଟା କି ଗୁରୁବାର ଦିନଟା ଆମେ ଯାଇଥିନୁ। ଇଟା ଆମେ ନବରାତ୍ରି ହେସି ଦୁର୍ଗା ପୂଜା, ତ ଇଟା ଆଲତି ବେଲେ ଆମେ ଦର୍ଶନ ଟିକେ କରି ଯାଇଥିନୁ ମା ପାସ୍କେ। ଅଙ୍କୁଶ, ମୁଇଁ ଆଉ ଇମାନେ କରି ଯାଇଥିଲେ। ତ ଇଟା ଆମେ ଗଲା ବେଲେ ନିକେ ବନେ ଟିକେ ଭିଡ଼ ହେଇଯାଇଥିଲେ ନ, ବେଲେ ସବୁ ରେଡ଼ି କରି ସାରିଥିଲେ ନ। ଆଉ କିନି ଇନେ କିନି ଦୁଇ ତିନ୍ ଜଣଙ୍କର୍ ଦିହିରେ ମା ପ୍ରବେଶ କରିଥିଲେ, ଯେନ୍ଟା କି ଆସୁଥିଲା ଏଠାନେ। ତ ଏଟା ଆମେ ପୂଜା ଦର୍ଶନ କରି କରି ଦେଖୁନ୍ ଘରକେ ପଲେଇ ଆସ୍ନୁ ସଭେ। ଆଉ ଅଙ୍କୁଶ ଏଟା ଆଜ୍ଞା ଗୁଟେ କି ଯେତେବେଲେ ବି ଦେଖୁନ୍ ନିକେ good morning, good morning, good evening, good night, ଯେତେବେଲେ ଥାଉ ସେ ଦେଖବା ବେଲେ ଗୁଡ୍ ମର୍ଣ୍ଣିଂ କହେସି। ତ ବାଏ ବାଏ।